ଉତ୍ତମା ପ୍ରଧାନ। ଶୁନୁନ୍, ମୋର୍ ରକତ୍ ଦାନ ଦେବାର୍ ଗୁଟେ କେତେ ଉପକାରୀ ଆଏ ତାର୍ ଉପରେ ଗୁଟେ ଗୀତ୍। ସବୁଠାନୁ ବଡ଼୍ ଆଏ ଆମର୍ ରକତ୍ ଦାନ। ଶୁନ ଶୁନ ସୁଧୀ ଜନ, ଦେଇ ମନ କର୍ଣ୍ଣ, ରକତ୍ ଦାନ ଯେ କରସି ଆଏ ସେ ମହାନ। ତାର୍ ସବୁ ଭଲ୍ ହେବା ଜନମ ଜନମ, ସୁଖେ ସୁଖେ ଦିନ୍ କାଟି ଜିଇଁବା ଜୀବନ। ଶୁନ ଶୁନ ସୁଧୀ ଜନ, ଦେଇ ମନ କର୍ଣ୍ଣ, ରକତ୍ ଦାନ ଯେ କରସି ଆଏ ସେ ମହାନ। ତାର୍ ସବୁ ଭଲ୍ ହେବା ଜନମ ଜନମ, ସୁଖେ ସୁଖେ ଦିନ୍ କାଟି ଜିଇଁବା ଜୀବନ। ସବୁଠାନୁ ବଡ଼୍ ଆଏ ଆମର୍ ରକତ ଦାନ। ସବୁଠାନୁ ବଡ଼୍ ଆଏ ଆମର୍ ରକତ ଦାନ। ଯେତ୍କି ରକତ୍ ଦାନ କର୍ମା, ସେତ୍କି ହେବା ଭଲ୍। ନାଇଁ ଡର୍ବ କେଭେ ଉନା, ନାଇଁ ହଏ ବଲ୍। ରକତ୍ ଦେଇ ରୁଗୀ ଦୁଖୀର୍ ବଞ୍ଚେଇ ଦେଲେ ଜାନ୍। ସବୁଆଡ଼େ ଉଡ଼ୁଥିବା ତାର୍ ଯଶ ମାନ। ଯେତ୍କି ରକତ୍ ଦାନ କର୍ମା, ସେତ୍କି ହେବା ଭଲ୍। ନାଇଁ ଡର୍ବ କେଭେ ଉନା, ନାଇଁ ହଏ ବଲ୍। ରକତ୍ ଦେଇ ରୁଗୀ ଦୁଖୀର୍ ବଞ୍ଚେଇ ଦେଲେ ଜାନ୍। ସବୁଆଡ଼େ ଉଡ଼ୁଥିବା ତାର୍ ଯଶ ମାନ। ସବୁଠାନୁ ବଡ଼୍ ଆଏ ଆମର୍ ରକତ୍ ଦାନ। ସବୁଠାନୁ ବଡ଼୍ ଆଏ ଆମର୍ ରକତ୍ ଦାନ। 15-16 ଦିନେ ନୂଆ ରକତ୍ ବନି ଯାଏସି। 3 ମାସେ ଥରେ ହେଲେ ବି ରକତ୍ ଦେଇ ହେସି। ମଇଲା ରକତ୍ ପଲେଇ ଗଲେ ଶରୀର୍ ଭଲ୍ ରହେସି। ନିରୋଗୀ ହେଇ ଭଲେ ଥିସି, ନାଇଁ ହୁଏ ବେମାର୍ କେନ୍ସି। 15-16 ଦିନେ ନୂଆ ରକତ୍ ବନି ଯାଏସି। 3 ମାସେ ଥରେ ଦେଲେ ବି ରକତ୍ ଦେଇ ହେସି। ମଇଲା ରକତ୍ ପଲେଇ ଗଲେ ଶରୀର୍ ଭଲ୍ ରହେସି। ନିରୋଗୀ ହେଇ ଭଲେ ଥିସି, ନାଇଁ ହୁଏ ବେମାର୍ କେନ୍ସି। ରକତ୍ ଦେଇ ହେଇ ଯାଅ ସଥେ ବଡ଼େ ମହାନ୍। ସବୁଠାନୁ ବଡ଼୍ ଆଏ ଆମର୍ ରକତ୍।